ଯେତେ ବି ଦୁକାନ ବଜାର ଅଛି, ସବୁ ଗୁଟେ ଗୁଟେ କରି ସବୁ JCB ଭାଙ୍ଗି ଦଉଛି। କାଁ ହେଲା କି ଇଟା ପୁରା 30 ମିଟର ରୋଡ ଚଉଡ଼ା ହେବା, ମାନେ 100 ଫୁଟ, 100 ଫୁଟ ପୁରା ରାସ୍ତା ତକ୍ ଭଙ୍ଗା ହେବା ଦୁହି ସାଇଡରେ। ଏଟା ଦୁର୍ଗା ମଣ୍ଡପ ଛକ୍ ବୁର୍ଲା ମାର୍କେଟର ମେନ୍ ମାର୍କେଟ ଭିତରେ ଏଟା ଭଙ୍ଗାରୁଜା ଚାଲିଛି। ତେନେ ଯାହା ବି ଦୁକାନ ଥିଲା, ଚପଲ ଦୁକାନ, ଜୁଏଲାରୀ ସପ୍, କପଡ଼ା ଦୁକାନ, ସବୁ ଭାଙ୍ଗିକରି ପୁରା ଗଦେଇଛନ୍। ଏନ୍ତା ଦିଶଛି କି ଯେନ୍ତା କି ଯିଏ ବମ୍ ବ୍ଲାଷ୍ଟ କରି କରି ପୁରା ଉଡ଼େଇ ଦେଇଛେ ବୁର୍ଲା ମାର୍କେଟ ଭଲିଆ ଦିଶଛି। ସବୁ ଆଡ଼େ ଗଦା ହେଇଛି, ସବୁ ଆଡ଼େ କୁରକୁଟି ଦାଇଲ କରି କରି ଭାଙ୍ଗି କରି ପୁରା ସବୁ ଗଦେଇ ଦେଇଛନ୍, ଇଟା, ପଥର, ରଡ୍ ସବୁ। ଏଇନୁ ବହୁତ ବଡ଼ ଟ୍ରାଫିକଟେ ବି ବନବା, ଯେନ୍ଟା କି ଆମର ବିଷ୍ଣୁ ମନ୍ଦିର ପଡ଼ାରୁ ସିଧା ସିଧା ପଲାବା ଗୁଟେ ରାସ୍ତାଟେ। ଆଉ ଇନୁ ଡାଇରେକ୍ଟ ଇଟା ଫୋର୍ ୱେ ରାସ୍ତା ମାର୍କେଟ ଭିତରେ ଦୁଇ ଆଡ଼େ ଯାହାର ସାଇଡରେ ସେ ଯିବା ଆସବା। ଯେନେ ଟିକେ ବହୁତ ଭିଡ଼ ଭଡ଼କା ହଉଥିଲେ, ହେଇଥିର୍ ଲାଗି ଇଟା ଭଙ୍ଗା ଭଙ୍ଗି କରି କରି ଦୁହି ସାଇଡ ତାର୍ ରାସ୍ତାଟା ଚଉଡ଼ା କରାହେବା। ହେଲେ ବହୁତ ଲୋକର ବିଜନେସ୍ ଠପ୍ ହେଇଯାଇଛେ, ଦୁକାନୀ ମାନଙ୍କରଟା କେନ୍ତା ବେପାର କରବେ ବିଚରେ। ଏତେ ଏତେ ପୁରାପୁରି ଯେନ୍ତା କି ଲାଗୁଛେ କି ପୁରାପୁରି ବମ୍ ବ୍ଲାଷ୍ଟିଂ ହେଇକରି ବଡ଼ ବଡ଼ ଛତ୍ ମାନେ ପଡ଼ିଛେ। ଇଟା ହଉଛି NAC office ସାମ୍ନାରେ ପୁରାପୁରି। ଏଟା ବିଷ୍ଣୁ ମନ୍ଦିର ପଡ଼ା ରାସ୍ତା। ଇ ରାସ୍ତା ସିଧା ସିଧା ପଲାବା ପୁରାପୁରି ହୀରାକୁଦ ରେଲୱେ ଷ୍ଟେସନ ରୋଡକେ। ହୀରାକୁଦ ରେଲୱେ ଷ୍ଟେସନ ରୋଡକେ ଇ ରାସ୍ତାଟା ସିଧା ସିଧା ପଲାବା। ନେ କେନାଲ ଜାଗାରେ ଗୁଟେ ବ୍ରିଜଟେ ବନା ହେବା। ସବୁ ଟେଷ୍ଟ ସରିଗଲାନ, ବ୍ରିଜ ବନବା। ଆଉ ଏଟା ବିଷ୍ଣୁ ମନ୍ଦିର ପଡ଼ା ଭିତରର ରାସ୍ତା। ଏଟା ଘର ଦୁଆର ଭାଙ୍ଗୁଛନ୍, ସାଇଡ ସାଇଡ ଯେତେ ବି ଘର ଦୁଆର ଅଛି ସବ୍ ଭାଙ୍ଗି ଦଉଛନ୍, ଯେତେ ଦରକାର ତାହାକୁ ରୋଡ ବନାବାର୍ ଲାଗି। 30 ମିଟର, 100 ଫୁଟ ଦୁହି ସାଇଡରୁ ମିଶିକରି ଏଟା ଘର ଭାଙ୍ଗୁଛନ୍। JCB ସବୁ ଯେତେ ଘର ଦୁଆର ଅଛେ ସବ୍ ଉଡ଼େଇ ଦଉଛେ, ତ ଘର ଭାଙ୍ଗି ଦଉଛେ। ବହୁତ ଦୁଃଖର କଥା ବି ଏ। ଆରୁ ରୋଡ ବି ହେବା ଇନୁ। ରୋଡ ତ ପିସି ବ୍ରିଜ ଆଡ଼ୁ ରେଲୱେ ଷ୍ଟେସନକେ ଯିବାର୍କେ ପଡୁଥିଲା। ଏଟା ଡାଇରେକ୍ଟ ବୁର୍ଲା ମାର୍କେଟ ଭିତରୁ ସିଧା ସିଧା ଡାଇରେକ୍ଟ ବ୍ରିଜ ପାର ହେଲେ କି ରେଲୱେ ଷ୍ଟେସନ ପଡ଼ବା, ଗୁଟେ ରାସ୍ତାଟେ ହେବା। ଏନେ NAC office ସାମ୍ନାରେ ବହୁତ ବଡ଼ ଟ୍ରାଫିକଟେ ହେବା, ଯେନ୍ଟା କି ତିନିଟା ଆଡ଼େ ରାସ୍ତା ଯିବା। ଏଟା ଘର ଦୁଆର ଭାଙ୍ଗବାର ଆଗରୁ ଲୋକମାନେ ତାକର କିଛି ସାମାନ ବଚାବାର୍ ଲାଗି ନିଜେ ଭାଙ୍ଗିକରି ଦୁଆର ବନ୍ଧ, ଝରକା ସବୁ ଦରକାରରେ ଆସ୍ବା ବୋଲିକରି ଭାଙ୍ଗୁଛନ୍। ଏଇଟା ବି ନିଜେ ନିଜେ ତାକର ଘର ଭାଙ୍ଗିକରି ସାମାନ ପତର କିଛି ବଚାମୁ ବୋଲିକରି ଚେଷ୍ଟା କରୁଛନ୍। ଆଉ JCB ଭାଙ୍ଗିକରି କୁରକୁଟି କରିଦଉଛେ, ସେଥିର୍ ଲାଗି ଲୋକ ଯେ ଲୋକ ବହୁତ ଭିଡ଼ ପୁରାପୁରି। କିଛି ହେଲେ ସାମାନ ପତର ବଚାମୁ ଭାବୁଛନ୍। ଏଇ ବିଲ୍ଡିଂଟା ପୁରାପୁରି ଉଡ଼ିଯିବା ରାସ୍ତାରେ। ଏଦେ କାମ ବନ୍ଦ ନାଇଁ ହେବାର୍, ପୁରା କଣ୍ଟିନ୍ୟୁଅସଲି ଭାଙ୍ଗି ଚାଲିଛନ୍ ପୁରାପୁରି। JCBରେ ତ ପାୱାର ଏତ୍କି ଆଏ ଯେ ବିଲ୍ଡିଂ ମାନେ ସବୁ ଉଡ଼େଇ ଦଉଛି।